Hello friend, welcome to Kisan Desi Farming YouTube channel. ଭିଡ଼ିଓରେ ଦେଖବେ ମୋତି ହଂସ ମାନେ ଆମର କେତେଟା ଅଣ୍ଡା ଦଉଛନ୍, କେତେଟା ଅଣ୍ଡାରେ ବସିଛନ୍, ଡିଟେଲ୍ ଭିଡ଼ିଓଟା ହେବା। ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍। ଏଟା ଦେଖିପାରୁଥିବେ, ମୋର୍ ମୋତି ହଂସ ମାନେ ସବୁ ଚରୁଛନ୍। ଇ ଭିଡ଼ିଓରେ ମୋତି ହଂସ ବିଷୟରେ ଜାନମା, କେତେଟା ଅଣ୍ଡା ଦଉଛନ୍ ଆମର ଆଉ କାଣା ଇଏ ଡିଟେଲ୍ ଦେଖବେ। ଇହାନି ଆମର୍ ପାଖେ ମୋତି ହଂସ 35ଟାରୁ 40ଟା ଅଛନ୍। ବହୁତ୍ ଗୁଡ଼େ ସେଲ୍ ହେଇଯାଇଛେ, ଇହାନି ଏତ୍କି ଅଛନ୍। ତ ଇମାନଙ୍କର୍ ଭିତରୁ କେତେଟା ଅଣ୍ଡା ଦଉଛନ୍, କେତେଟା ଅଣ୍ଡା ଦେବେ, କାଣା ଇଏ, ଚାଲୁନ୍ ଡିଟେଲ୍ ଜାନମା। ଏ ଦେଖୁନ୍, ଆମର୍ ମେଲ୍ ମୋତି ହଂସଟା ଏଇଟା, ଏଇଟା ଆଗର ଥିଲା ଏଇଟା। ଏଇଟା ଗୁଟେ ନୂଆ ଅନା ହେଇଛେ ମୋତି ହଂସଟା। ଦେଖୁନ୍, ଡରୁଛେ ପାଖ୍କେ ଗଲେ। ଦେଖୁନ୍ କେତେ ଏଗ୍ରେସିଭ୍ ଅଛେ, ପାଖ୍କେ ଗଲେ କି ପୁରା କେନ୍ତା କରୁଛେ। ତ ଏଟା ଦେଖୁନ୍ ଫ୍ରେଣ୍ଡ, ମୋତି ହଂସ ମାନେ ଅଣ୍ଡା ଦେଇଛନ୍। ଏଥିରେ ଦୁଇଟା ହଂସ ଅଣ୍ଡା ଦଉଛନ୍ ଇହାନି। 2 ଦିନ ହେଲା ଷ୍ଟାର୍ଟ କରିଛନ୍, ଦୁଇ ଦୁଇଟା ଚାରିଟା ଦେଇଛନ୍। ଏଟା ଅଛେ ଦେଖୁନ୍, ଇଆଡ଼େ ଗୁଟେ ହଂସ ଅଣ୍ଡା ଦଉଛେ, ଏଥିରେ ତିନିଟା ଅଛେ। ଏଥିରେ ଗୁଟେ ଷ୍ଟାର୍ଟ କଲାନ, ଦୁଇଟା ଦେଇଛେ ଦେଖୁନ୍। ଏଟା ଅଛେ। ଏଥିରେ ଦେଖୁନ୍, ଗୁଟେ ହଂସ ଅଣ୍ଡାରେ ବସିଛେ ଅଲରେଡ଼ି। 14-15ଟା ଅଣ୍ଡା ଦିଆ ହେଇଛେ ବସବାର୍ କେ ତାହାକେ। 2-3 ଦିନ ହେଲା ବସିଛେ ଅଣ୍ଡାରେ। ଇଆଡ଼େ ଦେଖୁନ୍, ଦୁଇଟା ହଂସ ଅଣ୍ଡା ଦଉଛନ୍, ଛଅଟା ଅଣ୍ଡା ଅଛେ ଇଆଡ଼େ। ୟାନି ଛଅ ସାତଟା ହଂସ ଆମର୍ ଅଣ୍ଡା। ଇହାନି ଛଅ ସାତଟା ହଂସ ଆମର୍ ଅଣ୍ଡା ଦଉଛନ୍, ଆଉ ବାକି ସବୁ ହଂସ ମାନେ କ୍ରସ୍ ହଉଛନ୍ ଇହାନି। ତ ଇମାନେ ବି 10-15 ଦିନ ଭିତରେ ଅଣ୍ଡା ଦେବା ଷ୍ଟାର୍ଟ କରିଦେବେ, ଦେଖିପାରୁଥିବେ। ମୋତି ହଂସ ଯେନ୍ ଆମେ ରଖିଛନ୍, ଏମାନଙ୍କୁ ମେଣ୍ଟେନ୍ କରବାକେ ବେଶୀ ନା ପଡ଼େ, କମ୍ ଖର୍ଚ୍ଚାରେ ବେଶୀ ପ୍ରଫିଟ୍ ହେବେ। ମନେ କରନ୍ ଗୁଟେ ପେୟାର୍ ରଖିଛନ୍, ଗୁଟେ ହଂସ ଯଦି ଅଣ୍ଡା ଦେଲା, 15-17ଟା ଅଣ୍ଡା ଦେବେ, 12-13ଟା ଛୁଆ ବାହାରଲେ ବି ଦେଖୁନ୍, ଗୁଟେ ଗୁଟେ ଯଦି ସେଲ୍ କରବେ ବେଲେ କେଜି 280ରୁ 300 ଚାଲିଛେ ଇହାନି। ତ ଯେନ୍ ମାନେ ବି ବଢ଼ାବାର୍କେ ଚାହୁଁଛନ୍, ଫିମେଲ୍ ଦୁଇ ତିନିଟା ରଖିକରି, ମେଲ୍ ଗୁଟେ ରଖିକରି ଷ୍ଟାର୍ଟ କରିପାରବେ। ଏମାନଙ୍କୁ ଭ୍ୟାକସିନ୍ ନାଇଁ ଲାଗେ, କିଛି ନାଇଁ ଲାଗେ, ଘରର୍ ୱେଷ୍ଟେଜ୍ରେ ଚଲିଯିବେ, କମ୍ ରଖବେ ବେଲେ। ଦେଖିପାରୁଥିବେ କେନ୍ତା ସୁନ୍ଦର ଦିଶୁଛନ୍ ସବୁ। କମ୍ ଖର୍ଚ୍ଚାରେ ଏମାନଙ୍କୁ ରଖିପାରବେ। ଆଉ ଏମାନଙ୍କୁ ବେଶୀ ପାଏନ୍ ବି ଦରକାର୍ ନାଇଁନ। ଯାର୍ ପାଖେ ପାଣିର୍ ସୁବିଧା ନାଇଁନ, ଛୋଟେ ଢୁଡ଼ାଟେ କରି କରି ପାଏନ୍ ଟିକେ ରଖିକରି ଏମାନଙ୍କୁ ରଖିପାରବେ। ଖାଲି ମାନେ ଖେଲା ବେଲେ ପାଏନ୍ ଟିକେ ପିଇବାର୍ ଲାଗି ମୁଡ଼୍ ଟିକେ ଏନ୍ତା ବୁଥି ହଉଥିବା, ହେତ୍କି ପାଏନ୍ ଦରକାର୍ ଏମାନଙ୍କୁ। ମାନେ ପୁରା ସୁଖା ବତକ୍ ବାଗିର୍ ଆଡ଼େ ଦେଖି ସୁଖା ବତକ୍ ବି କୁହାଯାଏସି, ହେଥିର୍ ଲାଗି ଏମାନଙ୍କୁ ବେଶୀ ପାଣି ବେଶୀ ନାଇଁ ଲାଗେ ଏମାନଙ୍କୁ, କମ୍ ପାଣିରେ ଚଲିଯିବେ ଏମାନେ। ତ ଯେନ୍ ମାନେ ବି ଚ୍ୟାନେଲ୍ କେ ନୂଆ ଆସିଛନ୍, ସବସ୍କ୍ରାଇବ୍, ଭିଡ଼ିଓ ଯଦି ଭଲ ଲାଇକ୍ କରିବେ ନା, ନୂଆ ନୂଆ ଭିଡ଼ିଓକେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ ସାଙ୍ଗେ ଯୁଡ଼ି କରି ଥିବେ। ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ ବତାବେ। କେନ୍ ମାନେ ବି ମୋତି ହଂସ ରଖିଛନ୍ କି ମାଛ ଚାଷ କରୁଛନ୍, କମେଣ୍ଟ କରିବେ। ତ ରହେଲୁ ଫ୍ରେଣ୍ଡ, ନୂଆ ଭିଡ଼ିଓରେ ଦେଖା ହେମା ଗୁଟେ।